ହେ ଗାଇସ୍, ଗୁଡ୍ ମର୍ଣ୍ଣିଂ। ଆଶା କରୁଛେଁ ତମେ ସମସ୍ତେ ଭଲ୍ ଥିବ, ମୁଇଁ ବି ଭଲ୍ ଅଛେଁ। ଭିଡିଓକେ ସ୍କିପ୍ ନାଇଁ କର, ଏଣ୍ଡ ତକ୍ ଦେଖ, ଭଲ୍ ଲାଗ୍ବା। ଆଉ ଚ୍ୟାନେଲ୍ରେ ଯଦି ନୂଆ ଅଛ ବୋଲେ ଟିକେ ସବସ୍କ୍ରାଇବ୍ କର, ସପୋର୍ଟ କର ଟିକେ। ଏଛେନ୍ ଜଷ୍ଟ ଉଠିଛେଁ, ଦେଖିକରି ତ ଜାନି ପାରୁଥିବେ। ମୁହଁ ମୁହାଁ ଟିକେ ଧୋଇକରି ବାଥରୁମ୍ ଟିକେ ଯିମା। ମୁହଁ ମୁହାଁ ଟିକେ ଧୋଇଦେନି। ଏବେ ବାଇକ୍ ଧରିକରି ଖେତ୍ ଆଡ଼େ ଯିମା। ବଗିଚାଟେ ଧରସେ। ବାଥରୁମ୍ ଯିମା, ବାଥରୁମ୍ ସାଙ୍ଗେ ଖେତ୍ ବି ଟିକେ ଦେଖିକରି ଆଏମା, କେନ୍ତା ପାଏନ୍ ପୁନି ଅଛେ କି ନାଇଁ ଯେ। ବର୍ଷା ତ ବହୁତ ଦିନ ହେଲାନ ନାଇଁ ହେବାର୍। ଆର୍ ଚାଲ ଯିମା, ଖେତ୍ ଆଡ଼େ ବି ଟିକେ ଦେଖେଇଦେମି ତମକେ। ଚାଲ। ଏବେ ଗାଡ଼ି କାଢ଼ମା। ବୁଢ଼ା ଏଇଟା ଇଛେନ୍ ଉଠୁଛେ, ଶୋଇଥିଲା କାଲି ବାଟେ। ସୋ ହେ ଗାଇସ୍, ମୁଇଁ ପଲେଇ ଆସ୍ନି ଏଇଟା ଖେତ୍ ଥାନ୍କେ। ହେଲେ ମୁଇଁ ଘରୁ ଗାଡ଼ି ବହରାବାରଟା ନାଇଁ ଦେଖେଇ ପାରନି, କାଁଜେ ବଏଲେ ଟିକେ କ୍ୟାମେରା ଧରବାର୍ ଲୋକ୍ ନାଇଁ, ସେଥିର୍ଲାଗି ପାକେଟ୍ରେ ଭରି ଦେଇଥିନି ମୋବାଇଲ୍କେ, ଦେଖେଇ ନାଇଁ ପାରନି। ଗାଡ଼ିକେ ସେ ଗୋହରିଆ ଗଛ ତଲେ ରଖିକରି ଏଇଟା ଯାଉଛେଁ ଆର୍ ଗୁଟେ ଖେତ୍କେ। ଚାଲ, ମୁଇଁ ତମକେ ଟିକେ ବ୍ୟାକ୍ କ୍ୟାମେରାରେ ଦେଖେଇ ଦଉଛେଁ, ଭଲ୍ ଲାଗ୍ବା। ଇନର୍ ଭିଉଟା କେନ୍ତା ଆସୁଛେ ଯେ ଦେଖ। ଦେଖ, ସାଡ଼େ ସୂର୍ଯ୍ୟ ପୁରା ଉଦୟ ହଉଛେ, ଆର୍ ଗୁଟେ କେନ୍ତା ସିନ୍ଟେ ଆସୁଛେ ମସ୍ତ ପୁରା। ଆର୍ ଖେତ୍ ମାନେ ଦେଖ, ସେଇଟା ସମସ୍ତଙ୍କର ପୁରା ଫାଟ୍ ଫାଟି ଗଲାନ। ଆମରଟା କେନ୍ତା ହେଇଥିବା ଯେ କିଏ ଜାନିଛେ। ଚାଲ ଦେଖମା। ସୋ ହେ ଗାଇସ୍, ମୁଇଁ ଏଇଟା ପହଞ୍ଚି ଆସ୍ନି ଆମର୍ ସେ ଖେତ୍କେ। ଆର୍ ଇନକେ ଆସିକରି ଦେଖଲା ପରେ ପୁରା ଖେତର୍ ହାଲତ୍ ଠିକ୍ ନାଇନ, ପୁରା ଫାଟ୍ ଫାଟିକରି ଶୁଖା ହେଇଗଲାନ, ବର୍ଷା ନାଇଁ ହେବାର୍ ଯେ ପାଏନ୍ ଟିକିଏ ନାଇନ। ଟିକେ ପଛଆଡ଼େ ତ ଦେଖିକରି ଜାନି ପାରୁଥିବ, ମୁଇଁ ସାର୍ ଯେନ୍ତା ଝିଟିଥିନି ପୁରା ସେ ସାର୍କେ ସେନ୍ତାକେ ସେନ୍ତା ପଡ଼ିଛେ। ବର୍ଷା ବୁର୍ଷି ହେଇଥିଲେ ସିନା ସେ ସାର୍ ବିଲିକରି ଭେଦି ଯିତା ଭଲ୍ କରି, ନାଇଁ ଭେଦି ପାରଲା। ଆର୍ ଇ ଡୁଲି ମାନକେ ଏଇଟା ଟିକେ ଟିକେ ପାଏନ୍ ଅଛେ, ହେଲେ ଆମର୍ ଡୁଲିରେ ତ ମୂଲ୍ହେ ପାଏନ୍ ନାଇନ। ମୁଇଁ ଟିକେ ବ୍ୟାକ୍ କ୍ୟାମେରା କରି ଦେଖେଇ ଦଉଛେଁ। ଦେଖ, ପୁରା ଶୁଖା ପଡ଼ିଯିବ। ଆଚ୍ଛା, ଆର୍ ମୁଇଁ ଯେନ୍ ସାର୍ଟା ଦେଇଥିନି, ସେ ସାର୍ ବି ସେନ୍ତାକେ ସେନ୍ତା ଏକା ପଡ଼ିଛେ, ତମକେ ଦେଖେଇ ଦଉଛେଁ। ଏ ଦେଖ, ସାର୍ ଦେଖ, ପାଏନ୍ ହେଲେ ସିନା ହେ ସାର୍ଟା ବିଲବା ଆର୍ ଭେଦଲେ ଧାନ୍ ଆର୍ ଟିକେ ଭକ୍ ଭକେଇକରି ବଢ଼ବା। ହେଁ, ନାଇଁ ହେଲା କାଁ କର୍ମା, ପାଏନ୍ ଦିଆ ପଡ଼ବା। ଆର୍ ପାଏନ୍ ଆମେ ହେ କୁଆଁରୁ ଏକା ଦେସୁଁ, ମଟର୍ଟେ ଆନିକରି। ଆଉ ଇଆଡ଼ର୍ ଡୁଲି ଟିକେ ଟିକେ ଉଦା ଅଛେ ଯେ, ସେ ଆଗ୍କେ ଫାଟ୍ ଫାଟି ଯାଇଛେ। ଯେନ୍ ଯେନ୍ ଜାଗାରେ ପାଏନ୍ ନାଇନ, ସେ ଜାଗା ମାନକେ ଫାଟ୍ ଫାଟିଛେ, ବାକି ଟିକେ ଟିକେ ଉଦା ଅଛେ ତାଲି। ଏନ୍ତା ଟିକେ ଟିକେ ଛୁପୁଲ୍ ଛୁପୁଲ୍ ଅଛେ ସାଇଡ୍ ମାନକେ ଦେଖ। ଆଉ କାଁ କର୍ମା, ପାଏନ୍ ତ କମ୍ ଅଛେ, ପାଏନ୍ ଦିଆ ପଡ଼ବା। ଚାଲ, ଝାଡ଼ା ଫାଡ଼ା ବସିକିରି ଘର୍ ଆଡ଼େ ଯିମା, ଆଉ ଦୁସରା ଖେତ୍କେ ଫେର୍ ଟିକେ ଦେଖି ଯିମା। ତ ଚାଲ। ହେ ଗାଇସ୍, ମୁଇଁ ପଲେଇ ଆସ୍ନି ଏଇଟା ଘରକେ, ଖେତ୍ ଖୁତା ଦେଖିକରି, ଖେତ୍ ତ ଦେଖେଇଦେନି। ଘରକେ ଏଇଟା ପଲେଇ ଆସ୍ନି ନା, ଏବେ ଟିକେ ବ୍ରଶ୍ କର୍ମା। ଚାଲ, ବ୍ରଶ୍ ବୁର୍ସା ଟିକେ ଆନିକରି କର୍ମା, ଆରୁ କାଣା କାଣା ବନେଇ ଜାନିଛେ, ତାଡ଼ମା। ଚାଲ। କେନ୍ତା ଉଲ୍ଟେଇ ଦେନି ଯେ, ମୁଇଁ ଏନ୍ତା ଉଲ୍ଟେଇ ଜାନିଛେ। ଚାଲ, ବ୍ରଶ୍ ଟିକେ ଆନମା। ଫାଇନାଲି ମୁଇଁ ବ୍ରଶ୍ ପତର୍ କରିକିରି ପଲେଇ ଆସ୍ନି ନା, ଏବେ ଚାହା ଟିକେ ପିମା। ଥୁଛେ ଦେଖ ମିଷ୍ଟର। ଚଲ, ଚାହା ଟିକେ ପିମା। ହେ ଗାଇସ୍, ମୁଇଁ ଆସିଛେଁ ଏଟା ତରଭା, ଦେଖି ପାରୁଥିବ। ଆଉ ଇ ସାମନେ ଯେନ୍ ଦିଶୁଛେ ଏଟା, ଏଟା ହେଲା ମାର୍କେଟ, ତରଭା ମାର୍କେଟ, ଇନ ତରଭା ମାର୍କେଟ ବଏସି। ଆଉ ଇ ପାଖେ ଗୁଟେ ଦେଖ ସୋରୁମଟେ ବି ଅଛେ ଆମର ହୋଣ୍ଡାର। ଦେଖ, ରବିବାର ଦିନ ଇନର୍ ବଜାର ବଏସି, ବହୁତ ବଡ଼ ବଜାର ଆଏ। ଗୀତରେ ବି ତ ଶୁନିଥିବ, ତରଭା ହାଟର ବଏରା ବୋଲିକରି ଯେନ୍ ଗାନାଟା ଅଛେ, ଇଟା ହେଲା ସେ ତରଭା ବଜାର ଆଏ। ଆର୍ ମୋର୍ ଗୁଟେ କାମଟେ ଥିଲା ଯେ ମୁଇଁ ଆସିଥିନି ତରଭାକେ। ଆର୍ ଇ ପାଖୁ ଆଖୁ ଯଦି କିଏ ଦେଖୁଛ ବୋଲେ ଭିଡିଓରେ ଲାଇକ୍ଟେ କର ଆର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କର। ଦେଖ, ମୋର୍ ପଛାଡ଼େ ଅଛେ ମା ଫେବ୍ରିକେସନ୍ କି କାଁ ଫେବ୍ରିକେସନ୍, ସାହୁ ଫେବ୍ରିକେସନ୍, ୱେଲ୍ଡିଂ ଗ୍ୟାରେଜ୍। ଆର୍ ଇନ ହଟଲି ବସିଛେ, ମୁଇଁ ଟିକେ ଦେଖେଇ ଦଉଛେଁ ବ୍ୟାକ୍ କ୍ୟାମେରାରେ। ତ ଡେଲି ହଟଲି ବଏସି ଇନ, ତାର୍ ମାନେ ଡେଲି ଘିନି ପାରବ। ଆର୍ ବଜାରଟା, ବଡ଼ ବଜାରଟା ଯେନ୍ଟା ବଏସି, ପୁରା ରବିବାର ଦିନ ଇନ ବଏସି। ତ ଦେଖ, ଭିଉଟା ଇନର୍ କେନ୍ତା ଅଛେ ଯେ, ଇନର୍ ମାହୋଲ। ହେ ଗାଇସ୍, ଏବେ ଅଛେଁ ମୁଇଁ ସିତଲା RI ଅଫିସରେ। ବହୁତ ଭିଡ଼ ଅଛେ, ଭିତର କାଣା ଦେଖବ, ସେ ସିଗ୍ନେଚର ଲାଗି ସମସ୍ତେ ଆସିଛନ୍। ବାହାର ଦେଖିପାରୁଥିବ, ଗାଡ଼ି ମଟର ବି ତ ଥୁଆ ହେଇଛି। ଆଉ ମୋର୍ ପଛଆଡ଼େ ଦେଖିପାରୁଥିବ, ଏଟା ଚଉଲ୍ ଦଉଛନ୍ ସିଆଡ଼େ କି, ହେଟା ଯେନ୍ଟା ଦିଶୁଛେ, ହେଟା ଚଉଲ୍ ଦଉଛନ୍। ହେ ଗାଇସ୍, ମୁଇଁ ଯାଇଥିନି ବଜାର, ତରଭାରୁ ଫିରଲା ପରେ ସିତଲା ନେ ଟିକେ ଅଟକିନି ଆର୍ ସିଧା ପଲେଇ ଆସିନି ଘରକେ। ଘରେ ପାନି ଟିକେ ପିଇକିରି ମୁଇଁ ଯାଇଥିନି ବଜାର ମେଣ୍ଡାକେ। ଆର୍ ମୁଇଁ କାଣା କାଣା ଘିନିଛେଁ ଯେ ଦେଖ, ଦେଖାମି ଏଛିନିକା। ଆର୍ ମତଲବ ବୁରା ଗୁଟେ ପଡୁଥିଲା ଯେ ଭଲସେ ଭିଡ଼ିଓ ବନେଇ ନାଇଁ ପାରନି, ନହେଲେ ମାର୍କେଟ ବି ଟିକେ ଦେଖେଇ ଦେଇଥିଲି, ମେଣ୍ଡା ମାର୍କେଟ କେନ୍ତା ଯେ। ଆର୍ ମୁଇଁ ଟିକେ ଲାଷ୍ଟରେ ପହଞ୍ଚିନି ବି, ଆର୍ କାଁ କାଣା ଫିର୍ ବି ଘିନିଛେଁ, ଟିକେ ଦେଖେଇ ଦଉଛେଁ ତମକେ ବ୍ୟାକ୍ କ୍ୟାମେରା କରି କରି। ଦେଖ, ଭିତରେ ଅଛେ ସବୁ ଘିନିଛେଁ ଏଇଟା, ଟମାଟର, ବାଇଗଣ, ଝୁଲେର୍, ଆଲୁ, ପିଆଜ, ଲେସୁନ୍, ତାର୍ ସାଙ୍ଗେ ଏଇଟା ଖାବାରଟା ବି ଘିନା ହେଇଛେ। କିଏ କିଏ ଖାବ ଯେ କମେଣ୍ଟ କର। ଦେଖ, ଏଇଟା ଦେଇଦମା ମିଷ୍ଟିର୍ ମାକେ। ତମକେ ତ ଦେଖେଇଦେଲି ମୁଇଁ କାଁ କାଣା ଘିନିଛେଁ ଯେ। ଆର୍ ଏଛେନ୍ ଟିକେ ଗାଧି ଯିମା, ମୁଇଁ ଗାଧବାର୍ ନାଇଁ ତାଲି। ଗୋଟେ ଅସ୍କଟିଆ ଦିଶୁଛେ, ଗାଧି ଗୁଧା କରି ଆସ୍ମା। ଆଉ ଭାତ ଯୋଡ଼େ ଖାମା। ତ ଚାଲ, ଗାଧି ଟିକେ ଯାଏସି। ମୁଇଁ ଏଇଟା ଗାଧି ଗୁଧା କରି ପଲେଇ ଆନିନ। ନହେଲେ ଗାଧେନି, ବନ୍ଧକେ ନାଇଁ ଯାବେନି। ବୁରା ଗୋଟେ ବି ପଡୁଛେ। ଆର୍ ଏଟା ଭାତ ବଢ଼ଉଛନ୍ ମୋର୍ ଲାଗି, ଖାମା ଏଛିନିକା। ଦେଖ। ଆର୍ ଦେଖ, ଗାଧି ଗୁଧା କରି ଇଟା ଅଛେ। ଆର୍ ଘୁରା ଘୁରି କରି ବି ପଡୁଛେ। ପାଗ୍ ଦେଖ, ପୁରା ସବୁଆଡ଼େ ଏକ କରୁଛେ, ପୁରା ଗୁଡ଼ି ଆନୁଛେ ମେଘ। ବର୍ଷା ହେବା, ଘୁରେ ଘୁରେ ତ ପଡୁଛେ। ଭାତ ବଢ଼ଉଛନ୍, ମୁନଗା ଶାଗ, ଭାତ, ଟମାଟର ଚିଙ୍ଗୁଡ଼ି, ଆଉ ସେଟା ଆଳୁ ଚନା ତରକାରୀ। ତ ଦେଖେଇଦେନି କାଁ କାଣା ବନେଇଛନ୍ ଯେ, ଏଛେନ୍ ମୁଇଁ ଖାଏମି। ଭିଡ଼ିଓକେ ସ୍କିପ୍ ନାଇଁ କର, ଏଣ୍ଡ ତକ୍ ଦେଖିଦିଅ। ଆର୍ ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ଭିଡ଼ିଓରେ ଗୁଟେ ଲାଇକ୍ କରବ, ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦିଅ, ଯେତେ ବି ନୂଆ ଅଛ ଟିକେ ସପୋର୍ଟ କର ଗାଇସ୍। ମୁଇଁ ଟିକେ ଖାଇଦେସି। ଏ ଗାଇସ୍, ଆମେ ବସିଛୁଁ ଏଇଟା ଆମର ଇନର୍ ସିଢ଼ି ଉପରେ। ଆରେ ପଛଆଡ଼େ ଯେନ୍ ଦିଶୁଛେ ହେଟା ଆମର ଘର ଅଛି। ଆଉ ଏଇଟା ଆମର ପଡ଼ା। ଘର ମାନେ ଦିଶୁଛେ ଦେଖ। ଆମେ ନନର ସାଙ୍ଗେ ବଇଛୁଁ। ଆଜିର ଭ୍ଲଗ୍ଟା ଏଠାନେ ସମାପ୍ତ କର୍ମା। ତ ଭିଡ଼ିଓଟା କେନ୍ତା ଲାଗଲା ଯେ କମେଣ୍ଟରେ ଜଣାବେ। ଆର୍ ଚ୍ୟାନେଲ୍ରେ ଯଦି ନୂଆ ଅଛ ବୋଇଲେ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦିଅ। ତ ବାଏ ବାଏ।